ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ତ ମୁଇଁ ଆସିଗଲି ମୋର୍ ଗୁଟେ ନୂଆ ଭିଡିଓ ନେଇକରି ବହୁତ ଦିନର ପରେ। ବହୁତ ଦିନ ଭାବୁଥିଲି, ସବୁ ଭିଡିଓରେ ହିଁ ମୁଇଁ କହେସି କି ବହୁତ ଦିନ ଭାବୁଥିଲି ଭିଡିଓ ବନାବି, ଭିଡିଓ ବନାବି ଆଉ ଛାଡ଼ବି, ଡେଲି ଛାଡ଼ବି, ଡେଲି। ବାକି ଏବେ ନା ହେନ୍ତା ନି କରେ, ମୁଇଁ ଏବେ କଣ୍ଟିନ୍ୟୁ ଭିଡିଓ ଛାଡ଼ବି, କାଏଁଯେ କି ବହୁତଟେ ମାନେ କାମ ପଡ଼ି ଯାଉ, ଲୋଡ୍ ପଡ଼ି ଯାଉଥିଲା ମୋର୍ ଉପରେ, ବେଲେ ମୁଇଁ କରି ନି ପାରୁଥାଇ। କାଏଁଯେ କି ଦେଖ, ଘରର୍ କାମ ବୁତା କରବ ଯେ ସିଲେଇ ସୁଲା ଶିଖବ ବେଲେ ନା ମତେ ଟାଇମ୍ ନି ହେଇଥିଲା। ଏବେ ତ ସିଲେଇ ମୋର୍ ଅଧା କମ୍ପ୍ଲିଟ୍ ହେଇଗଲାନ, ଶିଖି ସାରଲିନ, ବାକି ଆହୁରି ଶିଖବାର ଅଛେ। ବେଲେ କାଁ କହେସନ୍ ଯେ ହେଥିର୍ ଲାଗି ଏଛେନ୍ ଟାଇମ୍ ହଉଛେ ବେଲେ ମୁଇଁ ଭିଡିଓ ବନେଇ ପକାବି କହୁଛେଁ। ବେଲେ ଇଟା ମୁଇଁ ଷ୍ଟାର୍ଟ କରିଛେଁ ଭିଡିଓ। ଆଉ ଆଜି ନା ଗୁରୁବାର ଏ, ସୁଦଶା ବ୍ରତ ଏ, ବେଲେ ହେଥିର୍ ଲାଗି ଘର ଦୁଆର ସବୁ ସଫା ସୁତର କରିଦେଲିନ, ପୂଜା ବାସନ ପୁଛା ପୁଛି ସବୁ ସରିଗଲାନ। ଇଟା ବାହାରକେ ଧୁଇଦେଲି, ଆଉ ସାଇକେଲ ମୋର୍ କାଦୋ ହେଇଥିଲା ବୋଲିକରି ନା ଧୁଇଦେଲି। ଆଉ ଇଟା ଦେଖ, ମୋର୍ ରନ୍ଧା ଘରର୍ ପର୍ଦା ମାନେ ଯେନ୍ଟା କି ମଇଲା ବହୁତ ହେଇଥିଲା, ବେଲେ ଗରମ ପାନି ଥି ଦେଇକରି ନା ମୁଇଁ ରାତିନୁ ବତରେଇ ଦେଇଥିଲି। ଫିର୍ ସକାଲେ ଗରମ ପାନି କରଲି ଆଉ ଫିର୍ ସରଫ ଦେଇକରି ନା ବତରେଇ ଦେଲି। ଏ ଟାୱାଲ ଫାୱାଲ ସବୁ ମାନେ ଗରମ ପାନି ଦେଇଦେଲେ ନା ଭଲ୍ ସଫା ହେସି, ତେଲ୍ ଚିଟ୍ ଚିଟ୍ ଟା ପଲେଇ ଯାଇସି। ବେଲେ ଇନ ମୁଇଁ ସବୁ ଇଟା ଧୁଇ ଧୁଆ ସାରି ଦେଲିନ। ଆଉ ଯାଉଛେଁ ମୁଇଁ ଗାଧି ପକାବି। ଆଉ ଇଟା ଗାଧି ଗୁଧା କରି ଆଇଲି ଆଉ ପୂଜା କରି ପକଉଛେଁ। ଇଟା ସବୁନୁ ପହିଲେ ହଲ୍ଦି ପାଏନ୍ ଇ ସବୁ ଦେଇକରି, ଯେନ୍ ଗଙ୍ଗା ଜଲ୍ ଦେଇକରି ନି ଝିଟସୁଁ ମହାପୁରୁକେ, ସେଟା ଦେଇକରି ସବୁଆଡ଼େ ଟିକେ ଝିଟି ଦେଲି, ଘରର୍ ସବୁଦି, ତୁଳସୀ ଚଉରା ଦି। ତ ଏଇନା ତୁଳସୀନେ ମୁଇଁ ପାଏନ୍ ଦେଇ ଦଉଛେଁ। ସୂର୍ଯ୍ୟଙ୍କୁ ତ ପାଏନ୍ ଦେଇ ଦେଇଥିଲି, ସେ ତୁଳସୀରେ ପାଏନ୍ ଦେଇ ଦଉଛେଁ। ମୁଇଁ ଭିଡିଓ ନି ବନେଇ, କାଁଜେ କି ତାପେ ନାନା ଆସ୍ଲେ ସିଆଡ଼ୁ, ବାହାରେ ଟିକେ ବନେଇକିନା ଅଡ୍ ଅଡ୍ ଲାଗ୍ସି, ଜାନ୍ଲ କି ନି? ସଭେ ଦେଖସନ୍ ବେଲେ ଭଲ୍ ନି ଲାଗେ। ହେଥିର୍ ଲାଗି ତାପନେ ସିଆଡ଼ୁ ଆସୁଥିଲେ ବେଲେ ବନେଇ ଦିଅ ଟିକେ କହିଲି ବେଲେ ବନେଇଦେଲି। ଆଉ ବନାଲେ ଯେ ବି ନା ବହୁତଟେ ହଲଉଛନ୍ କ୍ୟାମେରାକେ, ଦେଖ, ଏଇ ଦିନି ହାତେ ହଲଉଛନ୍। କାଁ କର୍ମା, ହେତ୍କି ବନେଇଦେଲେ ଏଟା ବି ବଡ଼୍ ଏ ନି କେଁ, ନି କହବାର୍ କଥା। ହଁ, ବେଲେ ଏଇନା ମୁଇଁ ପୂଜା କରି ପକଉଛେଁ ସବୁଆଡ଼େ। ଆଉ ମୁଇଁ ନା ପୁରୀ ଯାଇଥିଲି ବେଲେ ନା ଶଙ୍ଖ ନେଇକରି ଯାଇଥିଲି, ବେଲେ ନା ମୁଇଁ ଶଙ୍ଖ ନା ହେତେ ଭଲସେ ଫୁକି ନି ଜାନେ। ବାକି ଫିର୍ ବି ସଉକ୍ ଥି ଆମେ ଘିନି କରି ଆନିଥିଲୁ। ତାପନେ ଫୁକି ଜାନସନ୍, ବାକି ଗାଧି ନି ଥି ବେଲେ ଫୁକିନି ତାପନେ। ମୁଇଁ ନା ବହୁତ ଚେଷ୍ଟା କଲି, ଯେନ୍ଟା କି ଭିଡିଓରେ ନି ଦେଖେ, ହସି ପକେଇ ତ ବହୁତ ଚେଷ୍ଟା କଲି, ନି ହେଲା। ଲାଷ୍ଟରେ ରଖିଦେଲି। ପହିଲା ପହିଲା ହଉଥିଲା କେନ୍ତା ଯେ ଏଖେନ୍ ନି ହେବାର୍, ମାନେ ନି ଫୁକଲି କେତେ ଦିନ ବେଲେ ନା ନି ହେବାର୍। ବାକି ଶଙ୍ଖ ଟିକେ ଫୁକଲେ ନା ଭଲ୍ ଲାଗ୍ସି, ଶାନ୍ତି, ନେଗେଟିଭ୍ ଏନର୍ଜି ମାନେ ସବୁ ପଲାସି, ଭଲ୍ ଲାଗ୍ସି। କାଁ କର୍ମା କହ, ନି ପାରବାର୍ ତ ଦେଖମା, ୟୁଟ୍ୟୁବରେ ତ ଆଜକାଲି ସବୁ କିଛି ଦେଖଉଛେ, ଇଟା ବି ଶିଖି ହିଁ ଯିମା। ଫିର୍ ସେନୁ ମୁଇଁ ଇନୁ ପୂଜା ପୂଜି କରି ସାରଲି, ଆଉ ଇଟା ବେଡସିଟ୍କେ ଦସେଇ ଦଉଛେଁ। ଘର୍ ଦୁଆର୍ ନା, ଘର୍ ଦୁଆର୍ ସଫା ଅଛେ, ବାକି କିନି ଯେନ୍ କପଡ଼ା ଲତା ମାନେ କାଚିଥିଲି କିନି, ହେ ସବୁ ଚଉତି ନି, ହେଥିର୍ ଲାଗି ମୁଇଁ ସିଆଡ଼େ ନି ଦେଖାବାର୍। ସିଧା ଦସନାରେ ଦେଖଉଛେଁ। ଆର୍ ଟେବୁଲ୍ରେ ଦେଖୁଛ ତ କେନ୍ତା ଗଦା ହେଇଛେ ଯେ କପଡ଼ା ଗଦା। ସବୁ ସଫା କପଡ଼ା ଏ, ଖାଲି ଚଉତି କରି ରଖବାର୍ ଅଛେ, ହେଥିର୍ ଲାଗି ନି ଦେଖାବାର୍। ତ ଇନେ ବେଡସିଟ୍ ଦସେଇ ଦେଲି, ଆଉ ଇ ବେଡସିଟ୍ ନା ମୁଇଁ ମିଶୋନୁ ମଗେଇଥିଲି, ମତେ ବହୁତ ଭଲ୍ ଲାଗ୍ସି। ଏଥିରେ ନୂଆ ନୂଆ ଆଉ ପୁରା ପିଓର କଟନ୍ ଏ, ବହୁତ କମ୍ ରେଟ୍ରେ। ପଲି କଟନ୍ ନି ଭାବ, ପିଓର କଟନ୍ ଏ। ଆଉ ବହୁତ କମ୍ ରେଟ୍ରେ। ଯେ ବି ଚାହେବ ନା ମିଶୋରୁ ମଗେଇ ପକାବ, କଟନ୍ କମ୍ ରେଟ୍ରେ, ଏନ୍ତା ମାନେ ସର୍ଚ୍ଚ କରି କରି। ଭଲ୍ ଲାଗ୍ସି ମତେ। କାଁଜେ ଭଲ୍ ଲାଗ୍ସି ଜାନିଛ? ତାର୍ ନା ଚାରିଆଡ଼େ ଲାଷ୍ଟିକ୍ ଅଛି ଆଉ କଟନ୍ ବି ଏ। ଲାଷ୍ଟିକ୍ ଲାଗି ଏଥିର୍ ଲାଗି ଭଲ୍ ଲାଗ୍ସି କିନି ସରଲେ ନି। ବେଡସିଟ୍ ଯେନ୍ ଉଜରି ଯିସି, ଶୁଇଥିବ ବେଲେ ବି ଉଜରି ଯିବା, କେତେଲେ ସେ ଉତରବ ଚଢ଼ବ ବେଲେ ବି ଉଜରି ଯିବା। ଆଉ ଲାଷ୍ଟିକ୍ ବାଲା ଥିବା ନା, ସେଟା ନା ମାନେ ଫସି କରି ଥିସି ସେଟା, ବେଲେ ହେଥିର୍ ଲାଗି ମତେ ଭଲ୍ ଲାଗ୍ସି। ତମେ ମାନେ ବି ଯେନ୍ ମାନେ ନି ଜାନି ତ ମଗେଇ କରି ଦେଖବ ଲାଷ୍ଟିକ୍ ବାଲା କେନ୍ତା ଥିସି ଯେ। ମୁଇଁ କିନ୍ତୁ କେଭେ ମଗେଇ ନି ଥି, ଇଟା ପହେଲା ଥରେ ମଗାଲି, ମକେ ବହୁତ ବଢ଼ିଆ ଲାଗଲା। ମାନେ ପ୍ଲେନ୍ ବେଡସିଟ୍ ନୁ ତ ଏନ୍ତା ଲାଷ୍ଟିକ୍ ବାଲା ହିଁ ଭଲ୍ ଲାଗଲା। ତ ଏନେ ମୁଇଁ ଇନ ନନ୍ ବସେଇଦେଲିନ, ଆଉ ନା ଇଣ୍ଡକ୍ସନ୍ରେ ବସେଇଦେଲେ ନା ସାଙ୍ଗେ ସାଙ୍ଗେ 2 ମିନିଟ୍ରେ ହିଁ ପାଏନ୍ ଗରମ୍ ହେଇଯିସି, ବେଲେ ହେଥିର୍ ଲାଗି ମୁଇଁ ସାଙ୍ଗେ ସାଙ୍ଗେ ନନ୍ ମଡ଼ି କରି ସାଙ୍ଗେ ସାଙ୍ଗେ ଚଉଲ୍ ବି ବାହାର କରି କରି ଧୁଇ ଧୁଆ ଦେବି। ଆଉ ନା ବାଲ୍ ମାନେ ନା ବହୁତ ଜୋର୍ ଝଡୁଛେ, କାଁ ହେଲା ଯେ କିଏ ଜାନେ। ମୁଇଁ ପୁଛି ବି ହଉଥିଲି ବେଲେ ନା ଝଡୁଥିଲା। କିଏ ଜାନେ କାଁ ହେଲା ଏତେ ବାଲ୍ ଝଡୁଛେ, ସମସ୍ତଙ୍କର ଝଡୁଛେ, ମୋର୍ ଏକଲା ନି ଝଡବାର୍। ଆମେ ଭ୍ୟାକ୍ସିନ୍ ମାନେ ନେଇଛୁଁ କି ନି, ହେଥିର୍ ଲାଗି ଝଡୁଛେ ଲେଖେ ଲାଗୁଛେ। ଆଗୁ ତ ଏତେ ନି ଝଡୁଥିଲା। ଖାନ୍ ପାନ୍ ବି ହେଇପାରେ ନି କେଁ? ଆଉ ଇନ ମୁଇଁ ସାଇକେଲ୍ ଦେଖ ଧୁଇ ଦେଇଛେଁ, ଆଉ ଝରି ବି ଯାଇଛେ ପାଏନ୍। ଏନ୍ତା ହିଁ ସାଇକେଲ୍ ରଖସୁଁ ବେଲେ ନା କାଦୋ କାଦୋ ସାଇକେଲ୍ ଆନିକରି ରଖବ କାଏଁ କହ ଘର୍ ଭିତରେ କା ମହାପୁରୁ ପାଖେ? ହେଥିର୍ ଲାଗି ଇଟା ପାଏନ୍ ଝରଲା ବେଲେ ଢୁକେଇଦେଲି, କାଁଜେ କି ଫେର୍ ଗାଡ଼ି ବି ତାପରେ ଢୁକାବେ ଭିତରେ କା, ପାଏନ୍ ପୁନା ତାକେ ଝରବା ବେଲେ। ତାପରେ ଗାଡ଼ି ବାହାରେ ଧୁଉଛନ୍, ମୁଇଁ ନି ଦେଖେନ ତାହାକୁ ଗାଡ଼ି ଧୁଉଛନ୍ ବେଲେ, ମୁଇଁ ଇଦିର୍ କାମ୍ କରୁଛେଁ। ଇନେ ବାସନ୍ ମାନେ ସବୁ ଧୁଇ ଧୁଆ କରି, ସବୁ ବାସନ୍ ଯେତେ ଥିଲା ସବୁ ଧୁଆ ହେଇଛେ। ଡଷ୍ଟ ମାନେ ବି ହେଇଯିସି ରଖି ରଖି କରି। ହେଲେ ସବୁ ଧୁଇ ଧୁଆ କରି ସଜେଇ ଦେଲି ନ, ଏନ ପାଏନ୍ ଟିକେ ପିଇଦେଲି। ଆଉ ମୁଇଁ ନାସ୍ତା କିଛି ନି ବନେଇ, କାଏଁଯେ କି ଇଚ୍ଛା ହିଁ ନି ଲାଗୁଥିଲା ନାସ୍ତା ଖାଏବାର୍ ଲାଗି। ଆଉ ନାସ୍ତା ମୁଇଁ ବହୁତ କମ୍ ବନଉଛେଁ। ଆଘ ବନଉଥିଲି ଡେଲି, ବାକି ଏଛେନ୍ ମତେ ନା ଇଚ୍ଛା ହିଁ ନି ଲାଗେ ଚାହା ପିଇବି କି ନାସ୍ତା କରବି ବେଲେ, ହେଥିଲାଗି ନି ବନାଏ। ତ ଏଇନା ମୁଇଁ ଢୁଣେଇ ବୁଲୁଛେଁ ଫ୍ରିଜ୍ ଥି କାଣା ଅଛେ, ଆଉ ଦେଖୁଛେଁ ଯେ ଫ୍ରିଜ୍ ଥି ଟମାଟର୍ ନି ନ। ହେଲେ କେନ୍ତା ଏଖେନ୍ ମୁଇଁ ରାନ୍ଧବି? ଖଡ଼ା ମନ୍ ଲାଗୁଛେ ଖାଇ, ଆଲୁ ବରି ଆଉ ଖଡ଼ା କରି। ଇନ ମୁଇଁ ଖଡ଼ାକେ ବାହାର୍ କରିଛେଁ, ବେଲେ ନା ଭାବୁଛେଁ ଖଡ଼ାକେ କି ଉଛଲେ ପକାସି ଜଲ୍ଦି ଜଲ୍ଦି କରି, କାଏଁଯେ କି ଭାତ୍ ବି ମୋର୍ ସାଙ୍ଗେ ସାଙ୍ଗ୍ ହେଇଯିସି ଆଉ ଦାଏଲ୍ ବି, ଭାତ୍ ହେବାକେ ଦାଏଲ୍ କରିଦେବି ଆଉ ଗୁଟେ ଗ୍ୟାସ୍ରେ ତୁନ୍ ରାନ୍ଧିଦେବି। ଆଉ ମୁଇଁ ଇଣ୍ଡକ୍ସନ୍ରେ ତୁନ୍ ତୁନା ନି ରାନ୍ଧେ, କାଏଁଯେ କି ମତେ ଟିକେ ମାନେ ସୁଆଦ୍ ବି ନି କରେ। ଆଉ ଯଦି ତୁନ୍ ରାନ୍ଧବ ନା, ବହୁତ୍ ପୁରା ଜୁଗି କରି ରହି ପଡ଼ବା, ପୁରା ମାନେ ଆଁଖି ଆଁଖି ଦେଖୁଥିବ ବେଲେ ଯେ ହେନ୍ତା ଏ। ବାକି ହେତେ ଏକ୍ ତ ଭଲ୍ ବି ନି ଲାଗେ, ତ ଫ୍ରାଏ ଫ୍ରୁଆ କରବାଟା ନା ହେତେ କିଛି ନି ଲାଗେ, ଚାହା ପାଏନ୍ ଗରମ୍ ଫରମ୍ ଇ ସବୁ ତ କରି ହିଁ ପାରବ। ବାକି କାଁ କହେସନ୍ ଯେ ତୁନ୍ ତୁନା ରାନ୍ଧବାଟା ନା ମତେ ଟିକେ ଭଲ୍ ନି ଲାଗେ। ବେଲେ ଇନୁ ମୁଇଁ ବରି ବରେଇ ଦେଇଛେଁ, ଆଉ ଦାଏଲ୍ ମୋର୍ ନା ଇଟା ଏହା ଗୁରସ୍ ହେଇ ସାରବା ପରେ ଦାଏଲ୍କେ ବସାବି କହୁଛେଁ। ଇଟା ଉଠତେ ଉଠତେ ବଚିଗଲା, ନାଇଁ ହେଲେ ଏଖେନ୍ ପୁରା ସବୁଆଡ଼େ ପଡ଼ିଯାଇଥିତା। ଦେଖି ପକାଲି ସାଙ୍ଗେ ସାଙ୍ଗେ, ଏନ୍ତା ହେସି, ସାଙ୍ଗେ ସାଙ୍ଗେ ହେନେ ରହେବ। ଛୋଟ୍ ଜାଗା ଥି ବସାବ ନା ହେନ୍ତେ ହେସି। କେଡ଼େଟି ଜାଗା ବସାବ, ହେଡ଼କିଟେ ବି ଠିକ୍ ହିଁ ଅଛେ, ହେଥିଲାଗି ହେଥି ବସେଇ ଦେଇଛେଁ। ତ ଇନ ମୋର୍ ଦାଏଲ୍ ହେଇଗଲାନ, ସିଟି ମାରଲାନ, ତ ମୁଇଁ ଇନୁ ସାଇଡ଼୍ରେ ସେର୍ସୋ, ଲେସୁନ୍ ଆଉ ଶୁଖା ମିର୍ଚା ଦେଇକରି ଫୁଟେନ୍ ଦେବି। ମତେ ନା ଏନ୍ତା ସିମ୍ପଲ୍ ବାଲା ଦାଏଲ୍ ବହୁତ ଭଲ୍ ଲାଗ୍ସି, ଶୁଖା ମିର୍ଚା ଲେସୁନ୍ ବାଲା। ଆଉ ତାହାକୁ ବି ବହୁତ ପସନ୍ଦ। ଆଉ ପିଆଜ୍, ଟମାଟର୍ ବାର ଭୁରକୁଟି କଲେ ନା ଭଲ୍ ନି ଲାଗେ। ତାହାକୁ ବି ଭଲ୍ ନି ଲାଗେ ଆଉ ମତେ ବି ଭଲ୍ ନି ଲାଗେ। ହେଥିଲାଗି ହାଲକା ସୋର୍ଷୋ ପଡ଼ିଥିବା, ଲେସୁନ୍ ପଡ଼ିଥିବା, ଶୁଖା ମିର୍ଚା, ମାନେ ଫ୍ଲେଭର୍ ଆଇବାର୍ କଥା ଖାଲି ଏତ୍କି ନ, ଭଲ୍ ଲାଗ୍ସି। ତ ଇନ ମୁଇଁ ଭାଜି ପକଉଛେଁ। ଆଉ ଦାଏଲ୍ ନା ମାନେ ତାର୍ ଢାକନ୍ଟା ଏନି ହେଇଥି ଆଉ ଟାଇମ୍ ବି ହେଇଯାଇଥିଲା ନଗା। ମତେ ସିନା ନିହା ମନ୍ ଲାଗେ, ତାହାକୁ ତ ଭୋକ୍ ଲାଗୁଥିବା ନା, ଜଲ୍ଦି ଜଲ୍ଦି କରବି ବେଲେ ସିନା। ବେଲେ ଇନୁ ସେ କିନି ମୁଇଁ ସିଟିକେ ତାର୍ ନା ଖୋଲି ଦେଲି, ଏନ୍ତା ମାନେ ଗ୍ୟାସ୍ ଭରେଇ କରି ଆଉ ଦାଏଲ୍କେ ଦେଇଦେଲି, ସେ ପରଜି ଦେଲି। ଆଉ ଦାଏଲ୍ ବି ମୋର୍ ହେଇଗଲା, ଇଆଡ଼େ ବରି ପୁରା ଭାଜି ପକଉଛେଁ। ବରିକେ ହାଲକା ହାଲକା ଭାଜି ପକାଲି। ଆଉ ଆଲୁ ମୁଇଁ ରାତି ଫ୍ରିଜରେ ରଖିଥିଲି, ରାତିନ ସିଝେଇଥିଲି ବେଲେ ଅଧା ଆଲୁ ରଖିଦେଇଥିଲି, ବେଶୀ ହେଇଯାଇଥିଲା। ଯଦି ରଖିଦେଇଥିବ ନା ସିଝାଲାଟା ବି ଆର ଦିନ ରାନ୍ଧବ ବେଲେ ମାନେ ଜଲ୍ଦି ଉସୁରସି, ଆଉ ଫିର୍ ଆଲୁ ସିଝା ଆଉ ରାନ୍ଧ ବେଲେ ମତେ ଟିକେ ଭଲ୍ ନି ଲାଗେ। ବେଲେ ହେନୁ ସିଝା ହେଇଥିଲା ବୋଲି ରାନ୍ଧିଲି, ନାଇହେଲେ ତ ଖଡ଼ା ବି ନି ରାନ୍ଧିଥିତି। ଆଲୁ ଥିଲା ବୋଲି ରାନ୍ଧି ପକାଲି। ବେଲେ ମୁଇଁ ସାଇଡ଼୍ ଇଆଡ଼େ ମସଲା କଷି ପକାଲି, ଆଉ ସାଇଡ଼୍ ଆଡ଼େ ନା ମୁଇଁ ଖଡ଼ା ଆଉ ଆମୁଲ୍କେ କିନି ସିଆଡ଼େ କାନା ଭମ୍ପେଇ ଦେଲି। ମାନେ 2-3 ମିନିଟ୍ ଭମ୍ପେଇ ଦେଲି ଅଧା ଅଧା ହେବାର୍ ଲାଗି। ଆମୁଲ୍କେ ଇଥିଲାଗି ଭମ୍ପାଲି ଯେ ଖଡ଼ା ସାଙ୍ଗେ ମାନେ ଆମୁଲ୍ଟା ଟିକେ ଗରମ୍ ହେଇଗଲେ ବି ତାର୍ ଖଟା ବାଲା, ମାନେ ଖଟାଟା ଶୁଖି ଯାଇଥିସି ନା ଆମୁଲ୍ଟା, ବେଲେ ଗରମ୍ ହେଇଗଲେ ଟିକେ ଠିକ୍ ହେସି। ଆଉ ମୁଇଁ ଖଡ଼ାକେ କିନି ଭାଜିନି, ସିଝେଇ କରି ଇଏ କରିଦେଲି। ତ ଇନ ଢାଲି ଦେଲି ଆଉ ହେଇଗଲା। ଇନ ଭାତ୍ ଭୁତି ମୋର୍ ରେଡ଼ି ହେଇଗଲା। ତ ଆମର୍ ଦୁଇ ଜଣ ଲାଗି ବାଢ଼ି ପକଉଛେଁ। ତ ମୁଇଁ ଆଜି ରାନ୍ଧିଥିଲି ଦାଏଲ୍, ଭାତ୍ ଆଉ ଆଲୁ ଖଡ଼ା ବରିର ତରକାରୀ ଆଉ ଟିକେ ଆଚାର୍, କଞ୍ଚା ମିର୍ଚା ଆଉ ପିଆଜ୍। ତ ଏଇଟା ଥିଲା ଆଜିର ରେସିପି, ସିମ୍ପଲ୍ ବ୍ଲଗ୍ ମୋର୍ ଡେଲି ରୁଟିନ୍ର। ଦେଖା ହେମା ଆମେ ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓରେ। ତବ୍ ତକ୍ ଲାଗି ଜୟ ମା ସମଲେଇ।